ଲାଗିଛେ। ତ ଭିଡିଓ ଯଦି ତମର ଫ୍ୟାମିଲି ପାଖେ ଦେଖୁଛ ବେଲେ ଇୟରଫୋନ କେ ଖୁଚି ପକ, ନା ହେଲେ କେନ୍ସି ଆଡୁ ବି ଚପଲ ପଡି ପାରେ। ତ ଭିଡିଓ କେ ଷ୍ଟାର୍ଟ କରବାର ଆଘନୁ ଏତ୍କି କହେମି ଯେ ତମର ଶସ୍ତା ବାଲା ଇୟରଫୋନ କେ କାନେ ଖୁଚି ପକ, କାଏଁ କି ଭିଡିଓରେ ଟିକେ ଶବ୍ଦର ୟୁଜ୍ କରାହେଇଛେ। ଆଉ ଖାସ୍ କରି ଟୁକେଲ ମାନେ ଆଉ ଛୁଆ ମାନେ ଭିଡିଓ ନୁ ଟିକେ ଦୂରେଇ କରି ରହ। ଆଉ ଥମ୍ବନେଲ୍ ଦେଖିକରି ତ ଜାନି ପକେଇଥିବ ନ ଭିଡିଓ କାହାକେ ନେଇକରି ବନା ହେଇଛେ ଯେ। ତ ଆମର୍ ଇନଷ୍ଟାଗ୍ରାମର ଶସ୍ତା, ହିନସ୍ତିଆ, ଅବସ୍ତିଆ ସାଏର ମାନକେ ନେଇକରି, ଯାହାକେ ଦେଖିଲେ ତୁମେ ବି କହେବ। ତ ବେଶୀ ବକ୍ ବକ୍ ନି କରି କରି ଚାଲ ଭିଡିଓ କେ ଷ୍ଟାର୍ଟ କର୍ମା। ସୋ ଡିୟର, ୱିଦାଉଟ୍ ଫିୟର, ଚାଲ ଭିଡିଓ କେ ଷ୍ଟାର୍ଟ କର୍ମା ମାରି କରି ଗିୟର। ମୋର୍ ଜାନ୍ କହେସି କି ବେବି, ମୁଇଁ ତୁମର୍ ବିନା ରହି ନାଇଁ ପାରେ, ମୁଇଁ ତୁମର୍ ବିନା ମରିଯିମି। ଶଲା ମାଦରଚୋଦ୍, ଜିଇଁ କରି କେଁ ଗେଁଡ଼ ମରି ହଉଛୁ? क्या बोला तूने? ମାଦରଚୋଦ୍, ଜିଇଁ କରି କେଁ ଗେଁଡ଼ ମରି ହଉଛୁ? ବିଶ୍ୱାସ କର ଭାଇ, ଦିଦିର ମୁହଁନୁ ଇ ଗେଁଡ଼ମରା କଥା ଶୁନିକରି ନା ମୋର୍ ଦୁହି କର୍ଣ୍ଣଟା ପୁରା ପବିତ୍ର ହେଇଗଲା ୟାର୍। ତମର୍ ଲଭର୍ ଯଦି ତମର୍ ନି ହେଲା ବେଲେ କାଣା ମରବାରଟା କମ୍ପଲସରି ଏ? ଆରେ ସରି, I mean ଗେଁଡ଼ମରେ ହେବାରଟା କମ୍ପଲସରି ଏ? ଆଉ ଗୁଟେ କଥା, ତୁମେ ଯେନ୍ ବାର ବାର ଗେଁଡ଼ମରେ ହେବାର କଥା କହୁଛ, ପ୍ଲିଜ୍ ୟାର୍, ତୁମେ ଟିକେ ଚେକ୍ କରବ ତାର୍ ଜେଣ୍ଡରଟା, ଆଉ ଚେକ୍ କରବ ଯେ ସେ ମାରସି କି ମରେ ହେସି ଯେ, ତାପରେ କହେବ। बात तो सही है। ମୋର୍ ସାଙ୍ଗଟେ କହୁଥିଲା କି ତୁଇ ଗରିବ୍। ମୋର୍ ସାଙ୍ଗଟେ କହୁଥିଲା କି ତୁଇ ଗରିବ୍। ହଁ ଭାଇ, ମୁଇଁ ଗରିବ୍ ହେ। ଥୋଡ଼େ ନା ତୋର୍ ବାଗି ଲୋକର୍ ଗେଁଡ଼ ମାରୁଛେଁ। क्या बोला तूने? ଗେଁଡ଼ ମାରୁଛେଁ, ଗେଁଡ଼ ମାରୁଛେଁ। ଆରେ ଦିଦି, ମାନୁଛୁ ତୁମେ ଗରିବ, ଲେକିନ୍ ସେ ଅମିର୍ ଏ ବେଲେ କାଣା ସେ କାଣା ଲୋକର୍ ଗାଁଡ଼ ମାରୁଛେ କେଁ, ହେଁ? ଗାଁଡ଼ ମାରଲେ କାଣା ଅମିର୍ ହେଇଯାଏସନ୍? ହେଥିର୍ ଲାଗି ତ କହେସିଁ, ପଢ଼ା ଲିଖା କର, କାମ୍ ଧନ୍ଦା କର, ଲେକିନ୍ ନାଇଁ। नहीं, तुम्हारे गांड में चनूने चनूने काट रहे हैं। ମାନେ ଟାଇମ୍ ଟାଇମ୍ ର କଥା ଏ, ଏଖେନ୍ ତମର ଅଛେ ଉଡ଼େଇଛ ଯେ, ଦେଖୁନ୍ ଆମର ଏମା ସିଧା ଉଡ଼େଇ ଦେବି। ଆରେ ଦିଦି, ପହେଲା ଖାନା ପିନା କର, ଟିକେ ଦିହି ପେନ୍ ବନ, ତାପରେ ଜାଣା କରବ କରବ। सही पकड़े हैं। ମୁଇଁ ଯାହାର୍ ଲାଗି ମରୁଥିଲି, ହଁ ମୋର୍ ଭାଇ, ମୁଇଁ ଯାହାର୍ ଲାଗି ମରୁଥିଲି, ସେ ଇହାଦେ ଅଲଗା କାର୍ ସାଙ୍ଗେ ମରେଇ ହଉଛି। ବାଃ, ବାଃ, ବାଃ! ଇ ଉମିଦ ଏକା ଥିଲା ତୋର୍ନୁ। ତତେ ଯଦି କେନ୍ ପିଲା ଧୋକା ଦେଇଛେ, ତାର୍ ହ୍ୱାଟ୍ସଅପ୍ ଷ୍ଟାଟସ୍ ନିକେ ଯାଇକରି ଗାଁଡ଼ ମରା ନ, ପବ୍ଲିକାଲି କାଁ ଯାଇ ଛାଡୁଛୁ? समझा मादरचोद? ଆଶା କରୁଛେଁ ଭିଡିଓଟା ତମକୁ ମାନକୁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ କର, ଚ୍ୟାନେଲ୍ କେ ସବସ୍କ୍ରାଇବ୍ କରବାରଟା ନି ଭୁଲବ। ଭିଡିଓ କେ ପୁରା କରୋନା ଭାଇରସ୍ ଲେଖା ଫੈଲେଇ ଦିଅ ସବୁ ଆଡ଼କି। ଓକେ। ଯାହାର ବି ଭିଡିଓ ରୋଷ୍ଟ ହେଇଛେ, ଯେ ବି ଭିଡିଓରେ ଥିଲ ତ ଦିଲ୍ ଭିତର କରି ନି ନବ, ଓନ୍ଲି ଫର୍ ଏଣ୍ଟରଟେନମେଣ୍ଟ। ହସି ମଜାକ ଲାଗି ଭିଡିଓଟା ବନା ହେଇଥିଲା, ତ ସିରିୟସଲି କିଏ ନି ନେବ।